ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ କେନ୍ତା ଅଛନ୍ ସଭେ? ଆଶା ଯେ ସମସ୍ତେ ଭଲରେ ଥିବେ ଆଉ ଆମେ ବି ଭଲରେ ଅଛୁଁ। ତ ଆଜି ଆମର୍ ଘରେ କୁବି ଅନା ହେଇଥିଲା ଆଉ ଇଚ୍ଛା ହେଲା ଟିକେ କୁବି ପକୋଡ଼ା କରବାର୍ ଲାଗି। ସନ୍ଧ୍ୟାରେ ନା ଟିକେ ଥଣ୍ଡା ଲାଗୁଥିଲା, ତ ହେଥିର୍ ଲାଗି ଟିକେ ପକୋଡ଼ା ଖାଏମା କହିକିନା। ଦେଖୁନ୍, ଏଟା କୁବିକେ ଧୁଇ ଧୁଆ କିନା ବେସନରେ ଗୁଲା ହଉଛେ ଆଉ ତେଲ୍ ବି ଗରମ ହେଲାନ, ତ ଚାଲୁନ୍ ଫିର୍ ଛାନମା। ତ ଦେଖୁନ୍, ଏଟା ତେଲ୍ ଗରମ ହେଇଗଲାନ। ତ ଫାଇନାଲି ତେଲରେ ପକା ହେଲା। ତ ଗୁଟେ ଗୁଟେ କିନା ସବୁ ପକେଇଦେମା। ମୁଇଁ ଏ ବେସନରେ ନିକେଁ ଟିକେ ପକୋଡ଼ା, ସରି, ନୁନ୍ ଆଉ କାଣା କହେସନ୍ କି ହେଟା, ନୁନ୍ ଆଉ ସୋଡ଼ା ଦିଆହେଇଛେ। ନିଶା ନା ଭଏସ ଓଭର ଦେଲା ବେଲେ ଡିଷ୍ଟର୍ବ କରୁଛେ। ପାଠ୍ ପଢ଼ ବଏଲାକେ ଏଟା ମତେ ଡିଷ୍ଟର୍ବ କରୁଛେ, ପଢ଼ବାର୍ ନି କିଛି ନି। ତ ଏଟା ଦେଖୁନ୍ କେନ୍ତା ମସ୍ତ ଦିଶୁଛେ, ବାକି ଟେଷ୍ଟ କେନ୍ତା ଲାଗ୍ବା ଯେ। ଏନ୍ତା ମସ୍ତ ଲାଗୁଛେ ତ, ବାକି କି ନାଇଁ ଜଲଦି ସିଝବାର୍ ନାଇଁ। କେଡ଼େ କେଡ଼େ ହେଇଯାଇଥିଲା, ଦୁଇଟା ଖାଇଦେଲେ ମୁହଁ ମାରିଯିବା ହେନ୍ତା ଲାଗୁଥିଲା। ତ ଦେଖୁନ୍, ଏଟା ବହୁତ ଦିନ ପରେ ବନା ହେଲା। ନିଶା କିନି କୁବି ପକୋଡ଼ା ବଏଲେ ଖାଏସି ଆଉ ରାନ୍ଧଲେ ନି ଖାଏସି। ଛନା ଛୁନି କଲେ ଖାଏବା, ରନ୍ଧାଟା ନି ଖାଏସି। ତ ତାର୍ ବି ଆଜି ଇଚ୍ଛା ପୂରଣ ହେଇଯିବା, ମୋର୍ ବି ଇଚ୍ଛା ପୂରଣ ହେଇଯିବା। ମୁଇଁ ବି ବହୁତ ଦିନୁ ଇଚ୍ଛା ଥିଲା, କୁବି ପକୋଡ଼ା ଟିକେ ଖାଏମି କହିକିନା, ବାକି କିନି ନାଇଁ ଖାଉଥିର୍। କାଣା ହେଲେ ଖାଏବ, ଯେନ୍ ରେଟ୍ ହେଇଛେ ଯେ ପୁରା ଆକାଶ ଛୁଆଁ ଦରଦାମ ହେଇଛେ। ବହୁତ ରେଟ୍ ହେଇଥିଲା, ବାକି ଇହାଦେ ଟିକେ ଟିକେ କମଲାନ ରେଟ୍ ମାନେ ସବୁ। ତ ହେଥିର୍ ଲାଗି ଫାଇନାଲି ଖାଏବାକେ ମିଲୁଛେ। ବହୁତ ଦିନର୍ ଇଚ୍ଛା ବି ପୂରଣ ହେଇଗଲା। ତ ଦେଖୁନ୍, ଫାଇନାଲି ରେଡି ହେଇଗଲା, କାଢ଼ିଦେମା। ଫାର୍ଷ୍ଟ ଟାଇମ୍ ଭଏସ ଓଭର ଦଉଛେଁ, ମାନେ ଭଲ୍ ନାଇଁ ଲାଗୁଥିବା, ପରଫେକ୍ଟ ନାଇଁ ହେବା, ତାର୍ ଡର ଲାଗୁଛେ। ତ ଦେଖୁନ୍, ଫାଇନାଲି ରେଡି ହେଇଗଲା ଆମର୍ କୁବି ପକୋଡ଼ା। ତ ଖାଏମା ଚାଲୁନ୍। Thank you.